ସମଲେଇ, ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ଏଣ୍ଡ ରୋଜିକେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓ ଇନୁ ସେ ଆରମ୍ଭ କରିଦେମା ଫ୍ରେଣ୍ଡସ୍। ଯେତ୍କି ପାରମି ଦିନ ଯାକେ ଆପଣମାନଙ୍କର ସାଙ୍ଗେ ନିଶ୍ଚିତ ଭାବେ ସେୟାର କରମି। ଭିଡିଓ ସାଙ୍ଗେ ଟିକେ ଜୁଡ଼ିକି ଥାଉନ୍। ଆଉ ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍‌ଟେ, ସେୟାରଟେ ନିଶ୍ଚିତ ଭାବେ କରବେ ନିଜର ବନ୍ଧୁ ବାନ୍ଧବ, ସାଙ୍ଗସାଥି ନିକେ। ଏତ୍କି ରିକ୍ୱେଷ୍ଟ କରୁଛେଁ ମୋର୍ ସାଙ୍ଗମାନକୁ। ଚାଲୁନ୍, ଆଜିର ଭିଡିଓକେ କଣ୍ଟିନ୍ୟୁ କର୍ମା। ସୁଜି ଉପମାରେ ଗାଜର, ବିନ୍ସ, ଆଲୁ ଆଉ କାଣା କି ଏଟା ଉଲି ଉଲା ସବୁ ପକେଇ ଦେଇଛେଁ। ଚାଲ, ବସେଇ ଦେଲି ନ। ମୁଗ ଡାଲି ଟିକେ। ବାଦାମ ଟିକେ, ଟମାଟୋ ଦେଇଦେଲିନ, ଏବେ ଦେଇଦେମା ଲୁଣ। ଫ୍ରେଣ୍ଡସ୍, ଯେନ୍ତା କି ଆପଣମାନେ ଜାଣିଛନ୍, ଭୁଦ ମାସର ଆଜି ହଉଛେ ପହିଲା ବୁଧବାର। ଆଉ ମା ବୁଧେଇଙ୍କର ପୂଜା ଆରମ୍ଭ ହେଇଗଲା, ବୁଧେଇ ମା ମନ ଓଷା ଆରମ୍ଭ ହେଇଗଲା ଫ୍ରେଣ୍ଡସ୍। ତ ଇଟା ମହାପ୍ରଭୁଙ୍କ ଇନୁ ଜାଗା ସବୁ ସଫା ସୁତର କଲି। ସକାଳୁ ଇଟା ମାଙ୍କୁ ଧରି ଆନିଛେଁ ଏନକେ, ମାଙ୍କୁ ଏନ୍ତିକରି ସଜ କରିଛେଁ କଉଡ଼ିରେ। ତ ଯିଏ ଯେନ୍ ବି ଅଛନ୍, ମା ବୁଧେଇ ମାନଙ୍କର ସମସ୍ତେ ଦର୍ଶନ କରୁନ୍। ଏଟା ବସାଲା ନଡ଼ିଆ ମାନେ, ସେନୁ ବି ହଳଦୀ ସିନ୍ଦୁର ଦିଆ ହେଇଛେ। ଆଜି ନା ଖରା ହଉଛେ, ତ ଖରା ହେଲା ବୋଲିକରି ମାସୁଙ୍କୁ ଦେଇଦେଲି ଗଦେ କପଡ଼ା। ମୁଇଁ ଫିର୍ ବାଲ୍ଟି ନେ ଟିକେ ବାହାର କରିଛେଁ ହାତିନି, ଯାଉଛେଁ କାଚି କୁଚା ଟିକେ ଦେମି ବୋଲିକରି। ଚାଉଲ୍ ଲଗେଇ ଦେଇଛେଁ। ଆଉ ପୁରା ବଡ଼ ବାଲ୍ଟି ନେ ବାହାର କରି ଆନଲି ନ। ଯିମା କପଡ଼ା କାଚି। ମୋର୍ ରନ୍ଧାବଢ଼ା ନାଇଁ ସରବାର୍ ତାଲି ଫ୍ରେଣ୍ଡସ୍, କପଡ଼ା କାଚି ଗଲି। ଗୁଟେ ଡାଲିଆ କପଡ଼ା କାଚି ସାରିଲା ପରେ ମତେ ପୁରା ହାଲିଆ ଲାଗିଗଲା। ଆଉ ଅଧା ତଳେ ଶୁଖେଇଦେଲି, ଅଧା ଉପରକେ ଯାଇଛେ ଠିକ୍। ଛାତ ଉପରେ ଦେଖିଲି ଯେ ଆଜବେଷ୍ଟ ଉପରେ ନା ଆମର୍ ପହେଲା କରି କଲରାଟେ ବାହାରିଛେ। ତ ତାଇଁ କହିଲି ଚଉକିରେ ପକ, ଯା ଆଜବେଷ୍ଟ ଉପରକେ ଲହ ପଲେଇଥିଲା, ଟିକେ ପାଖାପାଖି ଧରି ଆନଲୁ ଆଉ କଲରାଟା ତୁଲି ଆନଲୁ। ଆଜି ବୁଧବାର, ତାଙ୍କର୍ ଲାଗି ଟିକେ କରିଦେମି। ଫେର୍ କାଲି ଗୁରୁବାର ହେଇଯିବା, ଫେର୍ ଏକା ପଞ୍ଚମୀ ପଲେଇ ଆଇବା, ଏନ୍ତା କରିକିରି ଆଜି ନବାର ଫେର୍ ଶନିବାର ହେଇଯିବା, ନାଇଁ କନ୍ତା କରିଦେସି କହିଲି। ପୁରା ମତେ ଖୁସି ହେଇଗଲା ଉପରେ ଦେଖି ପାଇଲି କି, ବାକି ସବୁ ଛୋଟ ଛୋଟ ହେଇଛେ ନା। ତ ଆଜବେଷ୍ଟ ଉପରେ ସେଟା ଟିକେ ବଢ଼ିଛେ। ବାବୁର ଆଜି ଭୋଜି ଅଛେ, ସେ ଯାଇଛେ ଭୋଜି ଖାଇ। ଆମର୍ ମାମୁଁ ଘରେ ସମସ୍ତେ ମିଶିକରି ଛାଡ଼ଖାଇ ଭୋଜି କରୁଛନ୍। ମୁଇଁ ନାଇଁ ଯାଏଁ ବୋଇଲି, ଆଜି ବୁଧବାର ଓଷା ଥିଲା ନା, ତ ହେଥିଲାଗି ନାଇଁ ଯାଏଁ କହିଲି। ଆଉ ସେନୁ ଆସିଲି, କପଡ଼ା କାଚିକରି ଭେଣ୍ଡି ଟିକେ ଚୁଟଚୁଟା କର୍ମା, କର୍ଲା ଟିକେ କର୍ମା। ବସେଇ ଦେଇଛେଁ ଏଇଟା, ଟମାଟର ଛୋଟ ଛୋଟ ତିନିଟା ବାହାର କରିଛେଁ। କର୍ଲାକେ ଗୁଲେଇ ଗୁଲା ଦେଲି, ଦେଖୁନ୍ କେତେ ହେଇଗଲା, ବଡ଼ କର୍ଲାଟେ ନା। ଆଉ ସିଆଡ଼େ ବସେଇ ଦେଇଛେଁ କରେଇ, ଇଆଡ଼େ ବସେଇଛେଁ ଭେଣ୍ଡି ଖଟା। ଆଉ ବାକି ବଡ଼ି ଯେନ୍ ଛାନିଥିନି ରାତି ଚାଉଲ୍ ବଡ଼ି, ସେଟା ବି ରଖିଛେଁ, ଆଉ ଭଜା ବଡ଼ି ବି ରଖିଛେଁ ଭାଜିଲାଟା। ତ ସେଟା ବି ଦେମା। ଭାତ, ଡାଲି, କର୍ଲା, ଭେଣ୍ଡି ଏନ୍ତି କରି ଖାଏମା। ଦେଖ, ଆମର୍ ଘରର୍ କର୍ଲା ପଛେ ତୁଲମା ନ ବୋଲୁଥିଲ, ତିନି ଦିନ ରହିଯାଇଥିଲା, ସେନ୍ତା ନାଇଁ ଯାଇଥିତା। ହେଇଗଲା କି ନି କହ? ଆଉ କେନ୍ତା ନାଇଁ ତୁଲୁଁ କହୁଥିଲ? ଭେଣ୍ଡି ଖଟା ହେଇଗଲା, ତୁମର ଏଇଟା ହେଇଗଲା, ତରକାରୀ ଟିକେ ବି ଥିଲା। बताइए कि ये शिविर आप क्यों अटेंड कर रहे हैं और इसका एम क्या है, उद्देश्य क्या है? मेरा नाम हरवीर सिंह मलिक है। ନିଅ ବାପା, ହେଟା ପାକ୍କେ। मैं हरिद्वार एंड गुलमोहर में रहता हूँ। और यहाँ का इंटरेस्ट मुझे जब पता लगा तो यहाँ एक दो बार पहले आ चुका हूँ। ଏଇଟା ହେତେବେଲେ ମେଲା ଥିଲା, ଆମେ ଯେନ୍ ଯାଇଥିଲୁ ଏଇଥିରେ। ଚଲୋ, ଚଲୋ। କିନ୍ତୁ ଘର ଭଲ ହେଇଗଲାନ ଫ୍ରେଣ୍ଡସ୍। ଆଉ ଏଇଟା ବୁଟ ଆଳୁ ସିଝେଇଛେଁ, ବୁଟ ଆଳୁ ତରକାରୀ ଟିକେ କର୍ମା। ଆଉ ବାବୁ ବେଲା ଗରମ ଭାତ ଟିକେ ଖାଏବା, ତ ତାର୍ ଲାଗି ଟିକେ ଏଇଟା ଆଳୁ ଭର୍ତ୍ତା ଟିକେ କରିଦଉଛେଁ। ଆଉ ସନ୍ଧ୍ୟାରେ ମୁଇଁ ଆପଣମାନଙ୍କର ସାଙ୍ଗେ ନାଇଁ, ମାନେ ଭିଡ଼ିଓ ସେୟାର ନାଇଁ କରିପାରିଲି ନା, ବେଲେ ବାପା କହିଲେ ଚକୁଳି କରିଦେବି, ଚକୁଳି ଟିକେ ସନ୍ଧ୍ୟାରେ ସେ ଖାଇଛନ୍। ବାବୁ ଯାଇଥିଲା ଗୁଟେ ଭୁଜି ଖାଇ, ଭୁଜି ଖାଇକିରି ଆସ୍ଲା ଏଟା। ଆମର ତ ସକାଳେ ଆମର ଆଇଟମ୍ ହେଇଥିଲା, ବାକି ଆଳୁ ଟିକେ ଭର୍ତ୍ତା କରିଦେଲେ ପସନ୍ଦ କରସି ବେଲେ ସେ ଗରମ ଭାତ ଖାଇବା ପରି। ବେଲେ ବୁଟ ତରକାରୀ, ଟମାଟୋ ଟିକେ ଭାଜିଦେମା, ନହେଲେ ଲେମ୍ବୁ ଅଛେ, ଆଉ ଆଳୁ ଭର୍ତ୍ତା। ଚାଲ, ହେଇଗଲା ନା, ମୁଇଁ ବନ୍ଦ କରିଦେସି। ତରକାରୀ ବି ହେଇଗଲା ରେଡି। ଆଉ ଇଆଡ଼େ କରୁଛେ ରୁଟି। ରୁଟି ହେଇଗଲେ ହଉ ତାଙ୍କୁ ଦେଇଦେମା। ସେ ସନ୍ଧ୍ୟାରେ କିଛି ନାଇଁ ଖାଇ, ଚକୁଳି କଲି ବାପାଙ୍କର ଲାଗି, ତାଙ୍କୁ ଖୁଆ ବୋଇଲି ଯେ ନାଇଁ କହିଲେ। ଏବେ ଭାବୁଛେଁ ପହେଲା ତାଙ୍କୁ ଦେଇଦେମି, ତାରପରେ ବାବୁ, ତାରପରେ ବାପା ଚକୁଳି ତିନିଟା ଖାଇଛନ୍ ବେଲେ ଟିକେ ଡେରିରେ ଦେଲେ ବି ହେବା କେଁ ବୋଲି ଭାବୁଛେଁ। ଫିର୍ ବି 9 ବାଜିଛେ, 9:30 ହେଇଗଲେ ବାପାଙ୍କୁ ଦେଇଦେମା ଆଉ।